ପଶ୍ଚିମ ଓଡ଼ିଶାରେ ଚାଞ୍ଚଲ୍ୟ ସୃଷ୍ଟି କରିଥିବା ମା ତାରିଣୀ ଖୁସବୁ ମହିଳା ଦଣ୍ଡନୃତ୍ୟର ମାଲିକ ତଥା ଆମ ଦଣ୍ଡନୃତ୍ୟ ସଂଘର ପ୍ରେସିଡେଣ୍ଟ ଆଜ୍ଞା ଦୁଇ ପଦ କହିବେ। ମୁଇଁ କହିଦେଇଛେ। ହଁ, ଠିକ୍ ଅଛେ, ସାହୁ ଆଜ୍ଞା ଟିକେ କହେବେ। ଆମେ ତ ନୂଆ ଲୋକମାନେ କାହାକେ ତ ଆମେ ନି ଚିହ୍ନି, କାହାକେ ଚିହ୍ନିଛୁ କେଁ? କେନ୍ ଆଜ୍ଞା ଆସିଛନ୍, କାଣା ହେ, କିଏ କାଣା ତ ନି ଜାନି। ସେଥିର୍ଲାଗି ଆମର ମାଲିକକେ ଆମେ କହୁଛୁ, ସାହୁ ଆଜ୍ଞା ଆମକୁ ଟିକେ ଚିହ୍ନେଇ ଦେବେ। କେନ୍ଟା ଆମର ମାଲିକମାନେ ଆଇଛନ୍, ପିଲା ପାର୍ଟି କିଏ, ଟୁକୁଲି ପାର୍ଟି କିଏ, କିଏ କାଣା ଆମେ ନି ଜାନି। ବତେଇ ଦିଅ। Hello, hello, hello. ଦର୍ଶକ ବନ୍ଧୁ, ନମସ୍କାର। ଯେତେ ଅଛ ମୋର ମିଡିଆ ଭାଇମାନେ, ତେହେରୁ ଆମର ଗହଣରେ ଅଛନ୍ ଖୁସବୁ ମହିଳା ଦଣ୍ଡର ମ୍ୟାନେଜର, ଆମର ଗହଣରେ ଅଛନ୍ ଆମର ଭାଗ୍ୟଶୀଳର ମ୍ୟାନେଜର। ଆଜି ବହୁତ ଖୁସିର କଥାଟେ, ଆମର ଇ 2025 ସରିଗଲା। ଯେତେବେଳେ 2025 ସରିଗଲା, ଆମର ପ୍ରୋଗ୍ରାମମାନେ ବି ସରିଗଲା। ସେଥିର୍ଲାଗି ମୁଇଁ ଆଜି ମା ଶକ୍ତିମୟୀ ମହିଳା ଦଣ୍ଡ ନୃତ୍ୟର ମ୍ୟାନେଜର ଆର୍ ଗୁଟେ ପାର୍ଟି ମା ଭଗବତୀ ଦଣ୍ଡ ନୃତ୍ୟର ମ୍ୟାନେଜର। ଆଜି ମୋର ଦୁହି ପାର୍ଟିର ସବୁ ପିଲା ଅଛନ୍ ଆର୍ ସବୁ ଯେନ୍ ଟୁକେଲ ପାର୍ଟିର ଟୁକେଲମାନେ ବି ବସିଛନ୍। ଆଜି ବହୁତ ଖୁସି ଲାଗୁଛେ, ଯେନ୍ଟା ହଉ ସୁରୁଖୁରୁରେ 2025ଟା ସରିଗଲା। ଇଟା 2026 ଲାଗି, 2026 ଲାଗି ମୋର୍ ଦୁହି ପାର୍ଟି ରେଡି। ସେଥିର୍ଲାଗି ମୁଇଁ ଡାକିଛେଁ, ଆମର୍ ଦୁହି ପାର୍ଟିର ଅଛନ୍, ଇହାଦେ ମହିଳା ଦଣ୍ଡ ନୃତ୍ୟର ଯେତେ ଅଛନ୍, ଇଟା ଆମର୍ ଝିଅମାନେ ଅଛନ୍ ଆମର୍ ଗହଣରେ। ଦେଖୁନ୍, ପହେଲା ଅଛନ୍ ଆମର୍ ବାବୁଲାଲ ଢୁଲିଆ, ବିନ୍ଧାପାଲିର। ସେ କିଛି ଆମର୍ ପାର୍ଟିରେ ଏତେ ଦିନ ରହିଲେନ, କେତେ ଦିନ ରହିଲେନ, କାଣା କଲେନ ଯେ ସେ ତାହାକୁ କେନ୍ତା ଲାଗୁଛେ, କାଣା ଲାଗୁଛେ, ସେମାନେ ଦୁଇ ପଦ କଥା କହେବେ। ଆଜ୍ଞା ନମସ୍କାର। ମତେ ଯେହେତୁ ତମେ ଜାନିଛ, କାଣା କହେମି ତମକୁ ମହାପ୍ରଭୁ। ଏଟା ମୁଇଁ ଶକ୍ତିମୟୀରେ ତ ଯେନ୍ତା ହେଲେ ବି ମୋର୍ ଜୀବନ ଥିବା ତ ମୁଇଁ ତ ଭାବୁଛେଁ ଯେ ରହେମି ବୋଲି ଭାବୁଛେଁ। ଆର୍ ହେତ୍କି ଭାବିଛେଁ ବି, ଆର୍ କାଣା କହେମି ଆଜ୍ଞା, ଏତ୍କି ରହୁ। ହ୍ୟାଲୋ, ଦେଖଲେ ତ, ଏଟା ଆମର୍ ବଡ଼ କହୁ, ଯେନ୍ଟା କଥାରେ ଲଡ଼ବଡ଼ାସନ୍, କାମରେ ବହୁତ ଦେଖାସନ୍। କଥାରେ ଲଡ଼ବଡ଼ାସନ୍, କାମରେ ବହୁତ ଦେଖାସନ୍। ଆପଣ ଜାଣିଥିବେ ବୋଲେ ବାବୁଲ ଢୁଲିଆର କଥା, ବାବୁଲାଲରଟା। ଇହାଦେ ଆମର୍ ପଶ୍ଚିମ ଓଡ଼ିଶାର ଯେନ୍ଟା ଦଣ୍ଡ ମହାରଥୀ ଆସବେ, ସେଥିର୍ଲାଗି ଗୁଟେ ମୋର୍ ଦର୍ଶକ ବନ୍ଧୁ ଗୁଟେ କରତାଲି ଟିକେ ହେଇଯାଉ। ମୁକୁନ୍ଦ ବାବୁ, ତମକୁ ୱେଲକମ୍ କରୁଛୁଁ, ଆସନ୍। କିଛି ମୁକୁନ୍ଦ ବାବୁ କହେବେ। ପ୍ରିୟ ଦର୍ଶକ ବନ୍ଧୁ, ଆଜିକୁ ପ୍ରାୟ 10 ବର୍ଷ ହେଇଗଲା ମା ଶକ୍ତିମୟୀ ଛେଲିଆପାଳ ମହିଳା ଦଣ୍ଡ ନୃତ୍ୟରେ ମୁଇଁ ନାଚି ଆସୁଛେ। ତୁମର ମାନଙ୍କର ଆଶୀର୍ବାଦରୁ ଆଜି ମୁଇଁ ନାଁ କମେଇଛେ। ମୋର୍ ନାଁ ମୁକୁନ୍ଦ ନାଗ, ଗୁଟେ ମୁଇଁ ଛୋଟିଆ କଳାକାରଟେ। ତେଣୁକରି ଫେର୍ ବି ଯେତେ ଦିନ ମୋର୍ ଜୀବନ ଥିବା, ଯେତେ ଦିନ ମତେ ଲୋକ୍ ନାଇଁ ବାହାନୁଥିବେ, ସେତେ ଦିନ ପ୍ରାୟ ମୁଇଁ ଶକ୍ତିମୟୀରେ ନାଚମି ଆଉ ନାଚମି ବୋଲିକରି ମୋର୍ ଆଶା। ତ ଆଜି ମୋର୍ ମାଲିକ ଦୁଇ ପାର୍ଟି କରିଛନ୍, ଯେନ୍ଟା କି ଗୁଟେ ପିଲା ପାର୍ଟି କରିଛନ୍ ମା ଭଗବତୀ ଦଣ୍ଡ ନୃତ୍ୟ, ଆଉ ଯେନ୍ ମୁଇଁ ନାଚୁଛେ ମା ଶକ୍ତିମୟୀ ଛେଲିଆପାଟ ମହିଳା ଦଣ୍ଡ ନୃତ୍ୟ। ଆଜ୍ଞା ମାନେ, ତେଣୁକରି ଏଇ ଦୁହି ପାର୍ଟିକେ ଏ ଗୁଟେ ନମ୍ବରରେ ଲାଇକ୍ କରିକି ସେୟାର କରୁନ୍, ଆଉ 9938228559 ଏଇ ନମ୍ବରକେ ନାଇଁ ଭୁଲୁନ୍ ଆଜ୍ଞା। ଅତି ସୁନ୍ଦର ପ୍ରୋଗ୍ରାମ ହେବା ଆଜ୍ଞା। ଅନେକ ପ୍ରଶ୍ନ ଉତ୍ତରକେ, ଯେନ୍ ଗଲା ପ୍ରଶ୍ନ ଉତ୍ତରକେ ଛାଡ଼ି କରି ଏଥର ନୂଆ ନୂଆ ପ୍ରଶ୍ନ ଉତ୍ତର ମାନେ ହେବା ଆଜ୍ଞା। ଆଉ ସେ ନୂଆ ନୂଆ ପ୍ରଶ୍ନ ହିସାବେ ଯିମା ଆଜ୍ଞା। ଏତେ କହିକରି ମୁଇଁ ବି ମା ଶକ୍ତିମୟୀ, ଜୟ ମା ଶକ୍ତିମୟୀ କି। ହ୍ୟାଲୋ ଦର୍ଶକ ବନ୍ଧୁ, ମୁଇଁ ରିକ୍ୱେଷ୍ଟ କରୁଛେଁ ଆମର ମୁକୁନ୍ଦ ବାବୁକେ, କିଛି ତାହାକୁ ଯେନ୍ଟା ଭଲ୍ ଲାଗ୍ସି ସେ ଗୀତ ଗୁଟେ ଗାଇବେ ବୋଲି ମୋର୍ ଆଶା କରୁଛେଁ। ଦର୍ଶକ ବନ୍ଧୁ ବୋଲି ଆଶାରେ ଅଛନ୍। ନୂଆଟା ଗୁଟେ ଯେନ୍ଟା ଏଥର ନୂଆ ରିଲିଜ ହେବା, ସେଟା ଗୁଟେ ଗାଇବେ ବୋଲି ମୋର୍ ଆଶା ଅଛେ। ତ ତେଣୁକରି ଶୁନ ଆଜ୍ଞା, ଇ ଜିନିଷଟା ମୁଇଁ କହୁଛେଁ, ମୁଇଁ କେନ୍ କେନ୍ ପ୍ରୋଗ୍ରାମ କରୁଥିଲା ବୋ, ମହୁଲ ବାହାଲି ପ୍ରୋଗ୍ରାମ କରୁଥିଲୁ ଭାଇ। କଟାମାଞ୍ଜି ପାଖେ ଗୁଟେ ମହୁଲ ବାହାଲି ଥିଲା। ତମେ 12ଟା ଗୁରୁ କରିଛ, 12ଟା ଗୁରୁର କିଛି ଗୁଟେ ବଲାଙ୍ଗୀର ଡିଷ୍ଟ୍ରିକ୍ଟର ଗୁଟେ ଗୁରୁର ଗୀତ ଗ ବୋଇଲେ ଆଜ୍ଞା, ମୁଇଁ ଗାଇଥିଲି। ରବି ତଲେ ବୁଝ କବି ଛଟାଟା, ନ ବୁଝିଲେ ପଦ ସଟା ବଟାଟା ଆମର ଗାଇଥିଲି, ମୋର ଖରା କୃଷ୍ଣ ଯେନ୍ଟା ବାହାରୁଥିଲେ ଲତା ଖଣ୍ଡେର। ତ ହେନ୍ତା ଏଇଥର ଗୁଟେ ଗୀତଟେ ଲେଖିଛେଁ, ଯେନ୍ଟା କି ଆମର ଗଣେଶ ପୂଜାର କିଛି ଗୁଟେ ତମର ଆଶୀର୍ବାଦ ଚହଲିବା ବୋଲି। ସେଟା କାଣା? ଦୂତୀ ନ କୃଷ୍ଣ ଗାଉଛେ। ଦୂତୀକେ କୃଷ୍ଣ କହୁଛେ, ସଖା, ଆଗୋ ଦୂତୀ। ଦୂତୀ କହୁଛେ, ବାବୁ ଗୋ, କାଏଁ ହେଲା ଯେ ମତେ ତୁମେ ଡାକଲ? ହେ ମୋର୍ ମନ ଭିତରେ ମୋର୍ ଯାଇ ରେ ଧନ, ମୋର୍ ମନ ଭିତରେ ମୋର୍ ଯାଇ। ଦେଖ, ଛାଡ଼ି ଦେ, କେନ୍ କେନ୍ ହବ। ୟୁଟ୍ୟୁବ ବାଲେକେ ମୁଇଁ ଜୁହାର କରୁଛେଁ ଆଜ୍ଞା ମାନେ, ଯେନ୍ଟା ଭୁଲ ହେଇଥିବା ଟିକେ ମାଫ କରି କରି ଟିକେ କ୍ରସ୍ କରି କରି କରବ। ଗଲା ରାତି ଯାହା ସପନେ ଦେଖିଛେଁ, ଆଗୋ ଗଲା ରାତି ଯାହା ମୁଇଁ ସପନେ ଦେଖିଛେଁ, ସବୁ କହେମି ତତେ ବୁଝାଇ ଗୋ ଦୂତୀ, ମୋର୍ ମନ ଭିତରେ ଗୋ ଯାଇ। ଦୂତୀ ଗୋ, ସପନ ପୁରା କେନ୍ତା ଲାଗ୍ସି? କେନ୍ତା ଲାଗ୍ସି ସଖା ସପନଟା? ଏ ବୁଆ, ତୋର କେନ୍ତା ଲାଗ୍ସି? ମତେ ତ ପୁରା ସତେ ବାଗିର୍ ଲାଗ୍ସି। ଏ ବୁଆ, ଦିନ ବେଲେ ସପନ ପୁରା ସତ ଲାଗ୍ସି। ଆର୍ ରାତ? ଆର୍ ଯଦି ରାତ ବେଲେ ଦେଖବୁ ବୋଲେ ପୁରା କଲା ଝିନ୍ ଝିନ୍ ଦିଶସି। ହାୟ ମୋର୍ ମନ ଭିତରେ ମୋର୍ ଯାଇ ରେ ଧନ, ମୋର୍ ମନ ଭିତରେ ମୋର୍ ଯାଇ। ଏ ମୋର୍ ମନ ଭିତରେ ମୋର୍ ଯାଇ ଗୋ ଦୂତୀ, ମୋର୍ ମନ ଭିତରେ ମୋର୍ ଯାଇ। ଗଲା ରାତି ଯାହା ସପନେ ଦେଖିଛେଁ, ଗଲା ରାତି ଯାହା ସପନେ ଦେଖିଛେଁ, ତତେ ସବୁ କହେମି ବୁଝାଇ ଗୋ ଦୂତୀ, ମନ ଭିତରେ ମୋର୍ ଯାଇ। ଏ ମୋର୍ ମନ ଭିତରେ ମୋର୍ ଯାଇ ଗୋ ଦୂତୀ, ମୋର୍ ଦିଲ ଭିତରେ ଗୋ ଯାଇ। ପ୍ରିୟ ଦର୍ଶକ ବନ୍ଧୁ, ଏଇଟା ଗୁଟେ ନୂଆ ଗୀତ ଗୁଟେ ଗଣେଶ ପୂଜାରୁ ଆସବା। ଆଉ ପ୍ରଶ୍ନ ଉତ୍ତରକେ ନେମା ବେଲେ ଅନେକ ପ୍ରଶ୍ନ ଉତ୍ତର ଅଛେ। ମୋର୍ ପ୍ରଶ୍ନ ଉତ୍ତର କହେବାର ଆଗରୁ ଆଜି ମୋର୍ ଗହଣରେ ମୁଇଁ କେତେ ଗୁଟେ ପୁଣ୍ୟ ନି କରିଥିଲି, କେତେ ଗୁଟେ ମୋର୍ ଭାଗ୍ୟ ନି ଥିଲା। ଆଜି ଯେନ୍ଟା କି ମୋର୍ ସପ୍ତମ ଗୁରୁ ହଉଛନ୍ ସିନ୍ଦ୍ରାପାଲି ଗ୍ରାମର କାଶୀନାଥ ବରିହା। ତ ତାଙ୍କର ମୋର୍ ଗୁରୁ ଆଜି ଉପସ୍ଥିତ ଅଛନ୍, ସେମାନେ ଆସିକରି କିଛି ଗୁଟେ ମୋର୍ ଗୁରୁ ପଦେ କହେବେ। ଶିବ ସାହୁ। ନମସ୍କାର ଆଜ୍ଞା। ଆଜି ମୋର୍ ଗହଣରେ ମୁକୁନ୍ଦ ଭାଇ ବୋଇଲେ ମୋର୍ ଚାଲା ପିଲା ହେ। ମୁଇଁ ତାକର୍ନୁ 3, 4, 5 ବର୍ଷର ଆଗରୁ ଶିଖିଛେଁ। ସେ ମୋର୍ ଯେ ଆଜି ଛେଲିଆପାଟ ଦଣ୍ଡର ମ୍ୟାନେଜର ଶିବ ସାହୁ ଯେନ୍ଟା ବି ସେ ହଉଛନ୍ ମୋର୍ ମିତ, ମୋର୍ ମାର୍ଶାଦ୍ ଏ। ସେମାନେ ଆଗାମୀ 5 ବର୍ଷର ଆଗରୁ ଦଣ୍ଡ ନୃତ୍ୟ କରିଛନ୍। ତାକର୍ ପାର୍ଟିରେ ବି କେତେଟା ଦୁଇ ତିନିଟା ପ୍ରୋଗ୍ରାମ ଚଲେଇଛେଁ। ମତେ ଡାକବାରୁ ବହୁତ ବହୁତ ଧନ୍ୟବାଦ। ଆଉ ଆମର ମୁକୁନ୍ଦ ଭାଇକେ ବି ବହୁତ ଧନ୍ୟବାଦ। ଠିକ୍ ଅଛେ, ମୁକୁନ୍ଦ ଭାଇ ଯେହେତୁ ମତେ ଉପସ୍ଥିତ କରିଛ ତୁମର ପାର୍ଟିକେ, ଆଜିକା ମୁଇଁ ଗୁଟେ ଗୀତଟେ ଗାଇକରି ଶୁନାବାର ଅଛେ। ଯେ କୃଷ୍ଣ ଯାଉଛନ୍, କୃଷ୍ଣ ଯାଉଛନ୍ ରାଧାରପୁରକେ। ଦୂତୀ ଆସିକରି ଫିରେଇ ଦେଇଛନ୍ କୃଷ୍ଣକେ ଯେ, ବାବୁ ଗୋ, ତୁମର ମାଇ ଘରେ ନାଇଁ ବଏଲେ ବୋଲିକରି ସେନୁ କଟୁ କଥା କହିକରି ଫେରେଇ ଦେଇଛନ୍। କୃଷ୍ଣ ନିଜେ ଯାଉଛନ୍ ଯେ ବହୁତ ଦୁଖୀ ହେଇକରି କୃଷ୍ଣ ଯାଉଛନ୍। ସେଥିନର ପଟେ ମୁଇଁ ଗଉଛେଁ ଭାଇ ମୁକୁନ୍ଦ ଭାଇ। ଆଗୋ ଯାଇଥିଲା ରାଧା ସଦନ, ଦୂତୀ ଫେରି ଆସିଲା। ସତ୍ୟ ଯୁଗେ ଧାତା ମତେ କହିଥିଲେ ସତ କରି, ଜପରେ ଲଭିବୁ ଷୋହଳ ସହସ୍ର ଗୋପ ନାରୀ। ସତ୍ୟ ଯୁଗେ ଧାତା ମତେ କହିଥିଲେ ସତ କରି, ଜପରେ ଲଭିବୁ ଷୋହଳ ସହସ୍ର ଗୋପ ନାରୀ। ସତ କରି ରହିଥିଲି ମୁଇଁ, ଆଜି ବୃଥା ହୋଇଲା, ଆଜି ବୃଥା ହୋଇଲା। ଯାଇଥିଲା ରାଜା ସଦନ, ଦୂତୀ ଫେରି ଆସିଲା। ଏ ଯୋ ରାମ, ଯୋ ରାମ ଗୋ, ରାଜୀବ ଲୋଚନ। ଏ ରାଜୀବ ଲୋଚନ ଗୋ, ଏ ଯୋ ରାମ, ଯୋ ରାମ ଗୋ, ରାଜୀବ ଲୋଚନ। ଏ ରାଜୀବ ଲୋଚନ ଗୋ। ବହୁତ ବହୁତ ଧନ୍ୟବାଦ। ମା ଛେଲିଆପାଟ ମହିଳା ଦଣ୍ଡ ନୃତ୍ୟକୁ ମୁଇଁ ଅନୁରୋଧ କରୁଛେଁ, ଆଜି ମୋର୍ ଭାଇ ମୁକୁନ୍ଦ ନାଗ ଅଛନ୍, ମୁଇଁ ଆସବାରୁ ବହୁତ ଧନ୍ୟବାଦ ବାବୁକେ। ଆର୍ ଯେନ୍ଟା ବି ମୋର୍ ମାର୍ଶାଲକେ ବି କହୁଛେଁ, କେତେବେଳେ ସୁବିଧା ଅସୁବିଧା, କେତେବେଳେ ଯଦି ଅସୁବିଧା ହେଇଯାଏ ତାକର୍ ପାର୍ଟିର, କେନ୍ ଯଦି କଳାକାର ବି ଅସୁବିଧା ହେଇଯାନ୍, ମାର୍ଶାଲ ମତେ ଫୋନ କରିକରି ଜଣାବେ, ମୁଇଁ କିଛି ତାହାକୁ ପ୍ରୁଫ କରିକରି କିଛି ଆଗକେ ନେବାର୍ ଲାଗି ମୁଇଁ ବି ଚାହୁଁଛେଁ।